ବାବୁରେ ତାରାମଣି, ସନ୍ଥ କବି ଭୀମ ଭୋଇ ଗୁଟେ ପଦ ଲେଖିଲେ ବ୍ରହ୍ମ ନିରୂପଣରେ। କାଁ ବୋଲି ଲେଖିଲେ? କାଁ ବୋଲି ଲେଖିଲେ? ପଢ଼ିଲେ କି ହେବ ହେଜି ନ ପାରିଲେ, ହେଜିଲେ କି ହେବ ଭଜ। ଆଚ୍ଛା। ଭଜିଲେ କି ହେବ ତେଜି ନ ପାରିଲେ, ସବୁ ଅକାରଣ ଯିବ। ଯିବ। ଏନ୍ତା ଭୁଗା ଭୁଗା ଗାଇଦେଲେ ଆମେ କାଣା ହେବା? ଗାୟକ ଟିକେ ବୁଝେଇ ପାରଲା ତ? ବାବୁରେ, ଆଜ୍ଞା ମାନେ କେତେ ପରିଶ୍ରମରେ ଆସିକରି ଶୁଣୁଛନ୍, ଲାଖ ଟଙ୍କାର ଝୁମରା ଛାଡ଼ିକରି। ଛାଡ଼ିକରି। ହେଲା, ଖାଲି ଶୁଣଲେ କାଣା ହେବା? କାଁ ହେବା? ଟିକେ ବୁଝି ପାରଲେ ତ? ହେବା। ତ ତେଣୁକରି ସନ୍ଥ କବି ଭୀମ ଭୋଇ ଲେଖିଲେ। କାଁ ବୋଲେ? କାଁ ବୋଲି ଲେଖିଲେ? ବାବୁରେ, ପଢ଼ିଲେ କି ହେବ ହେଜି ନ ପାରିଲେ, ହେଜିଲେ କି ହେବ ଭଜ। ଆଚ୍ଛା। ଭଜିଲେ କି ହେବ ତେଜି ନ ପାରିଲେ, ସବୁ ଅକାରଣ ଯିବ। ଯିବ। ତେଣୁକରି ଟିକେ ବାବୁରେ, ଆମେ ଯାହା ଗାମା ଟିକେ ବୁଝାବାକେ ପଡ଼ବା। ବାସ୍, ବାସ୍। ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖିବେ ଲୁକେ। ଆମେ ଯେତେ ବୁଡ଼ି ବୁଡ଼ି କରି ପାନ୍ ପିଇଲେ ବି, ପିଇଲେ ବି। ଭଗବାନ ଦେଖୁଛନ୍। ଦେଖୁଛନ୍। ଯେତେ ଲୁକି ଲୁକି କରି କାମ କରିଥିଲେ ବି ଭଗବାନ ଦେଖୁଛନ୍। ଆଚ୍ଛା। ତେଣୁକରି ବାବୁରେ, ଆମର ଛବିଳା ମଧୁ ବର୍ଣ୍ଣବୋଧରେ ଗୁଟେ ପଦ ଅଛି। କାଁ ବୋଲେ? ଯାହା ମୁଁ କରଇ, ଯାହା ମୁଁ କହଇ, ଯାହା ମୁଁ ଚିନ୍ତଇ ମନେ, ଆର୍ ଜଗତର କର୍ତ୍ତା ପରମ ଈଶ୍ୱର ଜାଣୁଛନ୍ତି ପ୍ରତିକ୍ଷଣେ। ଆଚ୍ଛା। ପ୍ରତ୍ୟେକ ମୋମେଣ୍ଟରେ ଏଇ ମଣିଷ ଯାହା କରୁଛି, ସେ ଜାଗାରେ ଫିଡିଂ ହେଇ ରହୁଛି ରେ ବାବୁ। ଆଚ୍ଛା। ତ ତେଣୁକରି, ଆରେ ଲୁକି ଲୁକି କରି କାମ ନାଇଁ କରବୁ। ଆରେ ଲୁକି ଲୁକି କରି ଭଗବାନ ଦିନେ କାମ କରିଥିଲେ। କାମ କରିଥିଲେ। ଭଗବାନକୁ ବି ନିସ୍ତାର ନାଇଁ ମିଲଲା। କାଣା ହେଇଥିଲା ଜାଣିଛୁ ତା? ଏ ବାବୁରେ, ଆରେ ଲୁକି ଲୁକି କରି ମରିଥିଲେ ରାମ, ଆର୍ କିଷ୍କିନ୍ଧ୍ୟାର ବାଲି ରାଜା କେ ରେ ବାବୁ, କିଷ୍କିନ୍ଧ୍ୟାର ବାଲି ରାଜା। ଲୁକି ଲୁକି କରି ମରିଥିଲେ ରାମ, କିଷ୍କିନ୍ଧ୍ୟାର ବାଲି ରାଜା କେ ରେ ବାବୁ, କିଷ୍କିନ୍ଧ୍ୟାର ବାଲି ରାଜା କେ। ଲୁକି ଲୁକି କରି ମରିଥିଲେ ରାମ, କିଷ୍କିନ୍ଧ୍ୟାର ବାଲି ରାଜା କେ ରେ ବାବୁ, କିଷ୍କିନ୍ଧ୍ୟାର ବାଲି ରାଜା କେ। ସେଥିର୍ ଲାଗି ବୋଲି ସୁମନ୍ତ ଶବର ମାହେଲା କଲା କାହ୍ନୁ କି ରେ ବାବୁ, ମାହେଲା କଲା କାହ୍ନୁ କି। ଦେଇଥିଲେ ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେତୁ କରୁଥା ସେ ଦ୍ରୌପଦୀ କେ ରେ, ହେତୁ କରୁଥା ସେ ଦ୍ରୌପଦୀ କେ ରେ, ଦିନେ ଦେଖିବେ ଲୁକେ। ଯାହା କରୁଛୁ ଲେଖା ହେଉଛେ ରେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ବାବରେ ତାରାମଣି, ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। ବାବରେ, ସେଥିର୍ ଲାଗି ବୋଲି ସୁମନ୍ତ ଶବର ମାଏଲା କଲା କାହ୍ନୁ କି। ଲୁକି ଲୁକି କରି କିଏ ମାରିଥିଲେ? ସେଇ ତ୍ରେତୟା ଯୁଗର ପ୍ରଭୁ ରାମଚନ୍ଦ୍ର ଭଗବାନ। ଆଚ୍ଛା। ବାବରେ, ବାଲି ଏବଂ ସୁଗ୍ରୀବ ଏମାନେ ଦୁଇ ଭାଇ। ଦୁଇ ଭାଇ। କିଷ୍କିନ୍ଧାର ରାଜା ହଉଛନ୍ତି ବାଲି। ସେ ବାଲି ଏବଂ ସୁଗ୍ରୀବ ଏମାନେ ଦୁଇ ଭାଇ। ସୁଗ୍ରୀବ ସହିତ ମିତ୍ରତା ସ୍ଥାପନ କଲେ ରାମଚନ୍ଦ୍ର ଭଗବାନ। ଆଚ୍ଛା। ବାବରେ, ଆର୍ ସେ ସୁଗ୍ରୀବର ଲାଗି ବୋଲି ଲୁକି ଲୁକି କରି ଭଗବାନ କାଁ କରିଛନ୍? କାଁ କରିଛନ୍? ଲିମ୍ବ ବୃକ୍ଷର ଉହାଡ଼ରେ ଲୁକି କରି। ଆଚ୍ଛା। ବାବରେ, କାହାକେ ମାରିଥିଲେ? କାହାକେ? ରାମଚନ୍ଦ୍ର ଭଗବାନ ଯେତେବେଳେ ବାଲିକେ ଶରବିଦ୍ଧ କରିଦେଲେ, ସେଇ ଶରବିଦ୍ଧ ବାଲି କାଁ ବୋଲୁଛନ୍? କାଁ ବୋଲିଛେ? କାଁ ବୋଇଲେ? କାଁ ବୋଇଲେ? ହେ ରାମଚନ୍ଦ୍ର ଭଗବାନ, ତୁମର ମୁଇଁ କାଁ ଦୋଷ କରିଥିଲି ଯେ ମତେ ବିନା ଦୋଷେ ମାରିଦେଲ ପ୍ରଭୁ? ତମର ତ କିଛି ମୁଇଁ ଦୋଷ ନାଇଁ କରି, ହେଲେ ମତେ କାଁ କରି ମାରିଦେଲ ଦେଲା ବୋଇଲେ, ସେ ସମୟରେ ରାମଚନ୍ଦ୍ର ଭଗବାନଙ୍କ ଠାନେ ବି ଉତ୍ତର ନାଇଁ ଥାଇ। ତେଣୁକରି ଗୋଟେ କଥା କାଣା ହେଇଛେ? ବାବରେ, ତ ତେଣୁକରି ବାଲି ରାଜା ଭଗବାନକୁ ବି ଅଭିଶାପ ଦେଲା। ଆଚ୍ଛା। ତମେ ଭଗବାନ ହେଲେ ବି ତମକୁ ଅଭିଶାପ ଦଉଛେଁ ବୋଇଲେ, ଆର୍ କାଁ ବୋଇଲେ? ଯା, ମତେ ଯେନ୍ତା ଲୁକିକରି ମାରିଦେଲ, ତମକୁ ବି ଜନେ ହେନ୍ତା ଲୁକିକରି ମାରିଦେବା ବୋଲିକରି। ଆଚ୍ଛା। ଏଣୁକରି ବାଲିର ପୁତ୍ର ଅଙ୍ଗଦ, ସେ ଦ୍ୱାପର ଯୁଗରେ ବାବୁ, ଜାରା ଶବର ରୂପରେ ଜନ୍ମ ଗ୍ରହଣ କଲା। ଜାରା ବୋଲନ୍ତେ ବୃଦ୍ଧ, ସେ ବୃଦ୍ଧ ଶବର ନାଁ ହଉଛେ ସୁମନ୍ତ ଶବର। ଆଚ୍ଛା। ବାବୁରେ, ଏରକାର ବନରେ ଯଦୁବଂଶ ବିନାଶ କରିଥିଲେ ଭଗବାନ, ଯାଇକରି ଶିଆଳି ଲତା ତଳରେ ଦୋଳି ଦୋଳୁଥିଲେ। ଆଚ୍ଛା। ଏନ୍ତା ବତରେ ସେ ଜରା ଶବର ଗଲା। ବାବୁରେ, ଆର୍ କାଁ କରିଛେ? କାଁ କରିଛେ? ମୃଗକର୍ଣ୍ଣ ବୋଲି ବିଚାର କଲା ଭଗବାନଙ୍କର ପାଦକେ। ଆର୍ ଯେତେବେଳେ ଶର ନିକ୍ଷେପ କରିଦେଲା, ସେ ବାଲି, ବାବୁରେ, ଭଗବାନ ବି ସେ ଶରେ ନିହତ ହେଇଗଲେ। ଆଚ୍ଛା। ଯେ ଯେନ୍ କର୍ମ କରସି, ସେ ଫଳ ଏକା ସେ ପାଏସି। ପାଏସି। ଆରେ ଦେଇଥିଲେ ପାଇ ଆରେ ବୁନିଥିଲେ ଦାଇ। ଆଚ୍ଛା। ବାବୁରେ, କିଏ ଦେଇଥିଲା ଯେ କିଏ ପାଇଥିଲା? ଦ୍ୱାରକା ନଗରର କଥା। ସେ ଦ୍ୱାରକା ନଗରର ଅଷ୍ଟପାଟବଂଶୀ ଥିଲେ ଭଗବାନଙ୍କର। ସେ ଅଷ୍ଟପାଟବଂଶୀକେ ପରୀକ୍ଷା କରବା ଲାଗି ଭଗବାନ କାଁ କରିଥିଲେ? କାଁ କରିଥିଲେ? ଦିନେ କାଟି ହେଇକି ତାଙ୍କର ରକ୍ତ ବାହାରି ପଡୁଥିଲା ହାତ। ବାବୁରେ, ରକ୍ତ ଝରି ପଡୁଛେ। ଝରି ପଡୁଛେ। ହେଲେ ଅଷ୍ଟପାଟବଂଶୀ କିଏ ସୁନାର ଶାଢୀ ପିନ୍ଧିଛେ, କିଏ ହୀରାର ଶାଢୀ ପିନ୍ଧିଛେ। ଆଚ୍ଛା। ସେ ରକ୍ତ ଟିକେ ବନ୍ଦ କରିଦେବା ଲାଗି ଲୋଭ ଲାଗୁଛି। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ଦ୍ରୌପଦୀ କାଁ କଲେ? କାଁ କଲେ? ବାବୁରେ, ତାଙ୍କର ସେ ବାବୁ, ତାଙ୍କର ଶାଢୀର ପନ୍ତ ଫାଲେ ଚିରି ଦେଲେ। ଆର୍ ଭଗବାନଙ୍କ ଠାନେ ଯେନ୍ ବାନ୍ଧି ଦେଇଥିଲେ, ଆର୍ ରକ୍ତକେ ବନ୍ଦ କରିଦେଇଥିଲେ। ସେ ଯେନ୍ କାଁଡ଼ି ବସ୍ତ୍ର ଦେଇଥିଲା, ଆଚ୍ଛା। ବାବୁରେ, ଯେତେବେଳେ କୁରୁ ସଭା ତଳରେ ଦ୍ରୌପଦୀକେ ବାବୁ, ଦୁଶାସନ ଉଲଗ୍ନ କରୁଥିଲା, ବାବୁରେ, 55 ଗୋଟି ବସ୍ତ୍ର ପାଇଥିଲା। ଆଚ୍ଛା। ତେଣୁକରି ବାବୁରେ, ଏ ଜନମେ ଦେଇଥିଲେ ଆର ଜନ୍ମେ ପାଇ, ଆର୍ ତୁମ୍ଭ କଳା କରମକୁ ସାକ୍ଷୀ ଭାବଗ୍ରାହୀ। ଆଚ୍ଛା, ଆଚ୍ଛା। ତେଣୁକରି ବାବୁରେ, ତ ବାବୁ, ତ ଯେତେବେଳେ ବାଲି ରାଜା ଅଭିଶାପ ଦେଲା ରାମଚନ୍ଦ୍ର ଭଗବାନକୁ, ଆଚ୍ଛା। ତମେ ଯାଅ, ଯାଅ। ତମକୁ ବି ବିନା ଦୋଷେ ମରବ ବୋଲିକି କହିଲେ। ଏଣୁକରି ମଲେ। ମଲେ। ହେଲେ ଆର୍ ଗୁଟେ ସୁନ୍ଦର କଥାଟେ ଅଛେ ଏଇ ଜାଗାରେ, ବାବୁ। ଯେ ଲିମ୍ବ ବୃକ୍ଷ ଉହାଡ଼ରେ ଥାଇକରି ମାରିଦେଲେ। ତ ବାଲି ରାଜା ଦେଖିଲେ ଲିମ୍ବ ବୃକ୍ଷ, ଗାଁରେ ଲିମ୍ବ ବୃକ୍ଷ, ତତେ ମୁଇଁ ଛୁଆ ବେଲୁ ମୁଇଁ ଜଗେଇଛେଁ। ଆଚ୍ଛା। ତତେ ମୁଇଁ ଛୁଆ ବେଲୁ ଜଗେଇଛେଁ, ବଢ଼େଇଛେଁ। ଯେତେବେଲେ ରାମଚନ୍ଦ୍ର ମତେ ମାରୁଥିଲେ, ତୁଇ ଟିକେ ମତେ ସାହାଯ୍ୟ କରି ନାଇଁ ପାରଲୁ ରେ ଲିମ୍ବ ବୃକ୍ଷ। ଯା, ତତେ ବି ମୁଇଁ ଅଭିଶାପ ଦଉଛେଁ ବୋଇଲି। ଆର୍ ଆଜ୍ ଦିନୁ ତୁଇ ପିତା ହେଇଯା ବୋଇଲି। ହେଇଯା ବୋଇଲି। ସେଦିନ ଠାନୁ ଲିମ୍ବ ବୃକ୍ଷ ପିତା ହେଇଗଲା। ପିତା ହେଇଗଲା। ତାପରେ କାନ୍ଦି ପକାଲା। ଆଚ୍ଛା। ହେ ରାମଚନ୍ଦ୍ର ଭଗବାନ, ତମର ଲାଗି ବୋଲି ମତେ ବାଲି ଅଭିଶାପ ଦେଲା। ଦେଲା। ହେଁ? ତମର ଫଳ, ପୁଷ୍ପ, ପତ୍ର, ଡାହି, ପଖରା ସବୁ ଯାକର ମୁଇଁ ପିତା ହେଇଗଲି। ଆଚ୍ଛା। ମତେ ଆର୍ କେହି ନାଇଁ ପଚରନ୍ ହରି। ଇଟା କାଁ କର୍ମ କର ଯେତେବେଳେ ବୋଇଲେ, ସେଇ ସମୟରେ ରାମଚନ୍ଦ୍ର ଭଗବାନ ନିମ୍ବ ବୃକ୍ଷକେ କାଁ ବୋଇଲେ? କାଁ ବୋଇଲେ? ଆରେ ଲିମ୍ବ ବୃକ୍ଷ, ତୁଇ ଇଥି ଲାଗି ଚିନ୍ତା କରୁଛୁ? ହେଁ? ଇ ତ୍ରେତୟା ଅନ୍ତରେ ଦ୍ୱାପର ଯିବା। ଆଚ୍ଛା। ଦ୍ୱାପର ଅନ୍ତରେ କଳି ଯୁଗ ହେବା। କଳି ଯୁଗରେ ଯେତେବେଳେ ବାବରେ ବଡ଼ ଦେଉଳରେ ମୁଇଁ ବିଜେ କରିଥିମି, ଆଚ୍ଛା। ଦାରୁ ବ୍ରହ୍ମ ସ୍ୱରୂପରେ, ସେଇ ତୋର କାଠରେ ଏକା ମୁଇଁ ଦାରୁ ବ୍ରହ୍ମ ହେମି, ବେଶ, ବେଶ। ତୋର ଗଛରେ ଏକା ମୁଇଁ ଦାରୁ ବ୍ରହ୍ମ ହେମି ବୋଲି କହିଥିଲେ ବୋଲିକିରି। ତେଣୁକରି ଆଜି ପୁରୀ ବଡ଼ ଧାମରେ ଶ୍ରୀକ୍ଷେତ୍ରରେ ନୀଳାଚଳରେ, ଆଚ୍ଛା। ଯେ ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ଅଛନ୍, ସେଟା କେଉଁ ବୃକ୍ଷରେ ସେମାନେ ନିର୍ମାଣ ହେଇଛନ୍? କେଉଁ ବୃକ୍ଷରେ? ସେଟା ସେଇ ନିମ୍ବ ବୃକ୍ଷରେ ବାବୁ। ଆଚ୍ଛା।